କେଡ଼େ ବଢ଼ିଆ ବରା ଦେଇକିରି ମଜା। ହଉ, କାଁ କରବୁ? ଆଁ? ଆଁ? କାଣା କହୁଛୁ କେ? ହଁ, ହଁ, ଦେଖି ଯିମୁ, ଦେଖି ଯିମୁ। କାଁ କରବା? ତୋର କପାଲ ତ ଫଟା। ଛୁଆ ଆସୁଥିବା, କଥାବାର୍ତ୍ତା ହେଇକିରି ଯିମୁ। ହଁ? ବାପା ଜୁହାର। ଇଟା କାଣା ଦେଖୁଛୁ? ଇଟା କାଣା ଦେଖୁଛୁ ବଇ? କାଣା ଦେଖୁଛ ବୋଲେ କାଣା ବାପା, ଇଟା ମୁଇଁ ବିହା ହେଲି। କାଁ ବୋଇଲୁ? ବିହା ହେଲି। ତୁଇ ତୋର ବିହା ହେଇକି ପଲାଲୁ? ମୋର ବିହା ନାଇଁ ହେତି ବେଲେ କାଁ ମୁଇଁ ତମର ବିହା ହେତି କାଁ? ମୁଇଁ ମୋର ବିହା ହେଲି ନା। ଇଟା କାଣା କହୁଛୁ ତୁଇ? ମୁଇଁ ଗାଁ ରେ କାହାକେ ମୁହଁ ଦେଖାମି କହ ତ? ମୁଇଁ ଇହାଦେ ତୋର ମାକେ କହୁଥିଲି, ପିଲା ଟୁକେଲ ଦେଖି ଯିବା ବୋଲି। ଆରେ ତୁଇ ଇଆଡ଼େ ସାଥି ଦେଖିଲୁ ତ। ବାପା, ତୁମେ ଏନ୍ତା ଖରାପ ଭାବଲେ ହେବା କାଁ? ମୁଇଁ ବି ତ ତମର ଲାଗି ମଜବୁରୀ ଥି ପଡ଼ିକିରି ବିହା ହେଇଛେଁ ନା ବାପା। ମଜବୁରୀ? ହଁ। ଆରେ, କାଁ ମଜବୁରୀ? କାଁ ମଜବୁରୀ? ମତେ ହେଲେ କାଣା ବିହା ହେବାର ସଉକ ଥିଲା କାଁ? ମୁଇଁ ତୁମର ଦୁଃଖ ଦେଖିକିରି ମଜବୁର ହେଇକିରି ତମର ଲାଗି ବୋଲି ବିହା ହେଇଛେଁ। ମୋର୍ ଲାଗି ମଜବୁରୀ? ହଁ। ମୋର୍ ଲାଗି? ହଁ, ତମର ଲାଗି ମଜବୁରୀ ଥି ଆସିକିରି ବିହା ହେଇଛେଁ। କାଁ ମଜବୁରୀ କହ ତ ଶୁନସି କାଁ? ସକାଲୁ ଉଠଲେ କି ଛେରା ଦିଅ ଇନ ଝାଡୁ।